ହେଲାନ। ତମେ 8 ବଜେ ତକ୍ କାଣା କରୁଥିଲ? ଟିକେ କୁହ ତ, ମୁଇଁ ବି ଟିକେ ଶୁନସି ତ। ଟିକେ କୁହ ତ। ନାଇଁ ଯେ। ନାଇଁ ଯେ ହଁ ଯେ କାଣା? କେନୁ ସାଙ୍ଗମାନଙ୍କର ସାଙ୍ଗେ ଗପୁଥିବ, ନାହେଲେ କେନୁ ପାନ୍ ପୁଡ଼ିଆ ଖାଉଥିବ। ମୁଇଁ ନାଇଁ ଜାନି ଭାବୁଛ? ସବୁ ଜାନିଛେଁ। କହି କହି ତ ବୁଢ଼ୀ ହେଇଗଲିନ। ଇ ପାନ୍ ଆଉ ପୁଡ଼ିଆ ତୁମର ସତେ ନେ। ନାଇଁ ରେ ମୋର୍ ସୁନ୍ଦରୀ କଠି, ପାନ୍ ପୁଡ଼ିଆ ନାଇଁ ଖାଉଥାଇ କି ସାଙ୍ଗମାନଙ୍କର ସାଙ୍ଗେ ଗପୁ ନାଇଁ ଥାଇ। ହଁ, ତ କାଣା ହେଲା? କେନ୍ସି ଗର୍ଲଫ୍ରେଣ୍ଡ ସାଙ୍ଗେ ଭେଟ୍ ପଡ଼ି ଯାଇଥିବ, ପୁରୁଣା ପ୍ରେମ ଉଛଲି ପଡ଼ି ଯାଇଥିବ। ଇଟା ପରେ ସବୁ ନିକି ତୁମର ସାଙ୍ଗେ ସାଙ୍ଗେ ଯାଇ ପାରମି କେଁ? ତୁଇ ତ ମୋର୍ ଗର୍ଲଫ୍ରେଣ୍ଡ ହଉ। ଏ? କାଣା ବଏଲା? ହେ ମା ସମଲେଇ, ମୁଇଁ କାହିଁ ମରସି ରେ? ମୁଇଁ ପରେ ତାକର ଗର୍ଲଫ୍ରେଣ୍ଡ ଏ। ଆଉ ଗୁଟେ ମାଇଝି ରଖିଥିବ ସିନେ? ମୁଇଁ ଗର୍ଲଫ୍ରେଣ୍ଡ ଏ, ଆଉ ସେଟା ତମର ମାଇଝି ଏ। ଏନା କଥା କେନକେ ଘିଚୁଛ? ହଁ, ହଁ, ମୁଇଁ ତ ଇଲାଷ୍ଟିକ ଏ, ଘିଚି ହଉଛେଁ। ସତ୍ କଥା କୁହ, ତମକୁ ମୋର୍ କସମ, ତୁମେ ଆଉ ଗୁଟେ ମାଇଝି କେନୁ ରଖିଛ? ତୁଇ ପରେ ମୋର୍। ତୁଇ ପରେ ମୋର୍ ଗୁଟେ ବୋଲି ମାଇଝି ହଉ। ଗୁଟେ ବୋଲି, ଦୁଇ ତିନିଟା ରଖ ନି ଯେ, କିଏ ମନା କରଲା? ମୋର୍ ଭୁଲ୍ ହେଇଗଲା ରେ ମୋର୍ ସୂର୍ପନଖା। କାଣା ବଏଲ? କାଣା ବଏଲ? ସୂର୍ପନଖା? ମାନେ ମୁଇଁ ଅସୁର ଏ ନାଇଁ, ଆଉ ହେଟା ସ୍ୱର୍ଗର ପରୀ ଏ, ନାଇଁ କେଁ? ହେଟା ମୋର୍ ମତଲବ ନାଇଁ ଥାଇ। ତ କାଣା ମତଲବ ଥିଲା? ସତ୍ କଥା କହ ତ, କେନୁର୍ ମାଇଝି ଏ? ତାର୍ ନାଁଟା କାଣା? ଅରୁନ୍ଧତୀ। ଏ ମୋର୍ ମା ଗୋ, ମୁଇଁ କାହିଁ ମରସି ରେ? ମୁଇଁ ଜାନୁଥିଲି, ଇ ବାହାରେ ଗୁଲ୍ ଖେଲୁଥିବେ। ଅରୁନ୍ଧତୀ ମୋର୍ ଘରକେ ବଢ଼ାଲା। ଅଲାଜୁକ ଏ, ତୋର୍ ମୁହେଁ ପୋକ୍ ପଡୁ, ତୋର୍ ବଂଶ ବୁଡୁ। ଅରୁନ୍ଧତୀ ଜୁଏଲର୍ସ, ସୁନା ଦୁକାନ। ଏଁ? କଥା ଏତ୍କି ଦୂର ପଲାଲାନ? ମୁଇଁ ଭାବୁଥିଲି, ଦରମାର ପଇସା କାଏଁ କରି ପୁରବାର୍ ନାଇଁ ଯେ। କେନ୍ ଆଡୁ ପୁରବା? ଇ ତ ମୋର୍ ସୌତେନ କେ ଗିଫ୍ଟ ଦଉଛନ୍, ନେକଲେସ। ସତ୍ କହ, କାହାକେ ଦେଲ ଗିଫ୍ଟ? ଦେଇ ନାଇଁ, ଦେମି। ଦେଖ ତ କେତେ ନିର୍ଲଜ, ସେର୍ରା ବଲଦ। କହ, ହେତାର୍ ନାଁଟାକେ ବି ଟିକେ କହିଦିଅ, ହେଟା ଖାଲି ଶୁନବାର୍ ବାକି ଅଛେ। ମୋର୍ ଗୁଟେ ବୋଲି ଗର୍ଲଫ୍ରେଣ୍ଡ, ମୋର୍ ଗୁଟେ ବୋଲି ସୁଇଟହାର୍ଟ, ଗୁଟେ ବୋଲି ସ୍ତ୍ରୀ, ମୋର୍ ଲାଇଫ ପାର୍ଟନର। Happy birthday, darling. ଏ, ତୁମର ଲାଗି ବର୍ଥଡେ ଗିଫ୍ଟ ଆନିଛ? ମୁଇଁ ଯେ କାଲୁହି କେତେ କଥା କହି ଦେଇଥିଲି ନାଇଁ ଗୋ? ମନେ କିଛି ନାଇଁ ରଖବ ଗୋ, ତମେ ତ ଜାନିଛ ମୁଇଁ କେତେ ସିଧା ସାଧା। ହଁ, ଜାନିଛେଁ ଯେ, ତୁଇ ପରେ ପୁରା ଜିଲବି ମେତା ସିଧା ହୋ। ତୁମେ ତ ଜାନିଛ, ଭଡ଼ ଭଡ଼ କଥା ସିନା କହିଦେସି, ବାକି ମୋର୍ ଭିତରଟା ପୁରା ଧୋବ୍ ଫରଫର ଏ। ଜାନିଛେଁ ଯେ, ପୁରା ହାଣି ମେତା ଧୋବ୍ ଫରଫର ହୋ। ତୁମେ ତ ଜାନିଛ, ମୁଇଁ ତମକୁ କେତେ ଭଲ୍ ପାଏସି। ହଁ, ଭଲ୍ ପାଏସୁ ଯେ, ପୁରା ବିଲେଇ ଯେନ୍ତା ମୂଷାକେ ଭଲ୍ ପାଏସି, ହେନ୍ତା ଭଲ୍ ପାଏସୁ। ଯେ ଶୁନ ତ, କାଣା ଖାଏବ? ଜଲଦି କୁହ, ଆଲୁ ପରଠା ଖାଏବ କି ପୁରୀ ତରକାରୀ ଖାଏବ କି ପକୋଡ଼ି ପୁକଡ଼ା ଛାନିଦେମି? ଯେନ୍ଟା କହବ ହେଟା କରିଦେମି। କାଣା ଖାଏବ କୁହ? କହ ନ ଗୋ, କାଣା ଖାଏବ କହ ନ? ଏ ବୁଆ, ଇହାଦେ ସରାଗ ଉଛଲି ଯାଉଛେ ରେ। କେନ ଥିଲୁ ରେ କୁନ୍ଦ୍ରୁ କସି? ଯାହା ବି ହଉ, ତୁଇ ମୋର୍ ଗର୍ଲଫ୍ରେଣ୍ଡ ହଉ।